ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରସନ୍ନ ପଣ୍ଡା। ଟିକା ଭାଇ, ଆମେ ଆସିଛୁଁ ବୋଟିଂ କରି ଭତ୍ରା ଡ୍ୟାମ୍, ଯେନ୍ଟା କି ବନମାਲੀପୁର ଛକ୍ ବୋଇଲେ ଜୁନାଗଡ଼ ରାସ୍ତା ବନମାਲੀପୁର ଛକର ରୁ 5 କିଲୋମିଟର ଭିତରକେ ଅଛେ। ଭିତରକେ ଆରାମସେ ଯାଇପାରବେ। ରୋଡ ଟିକେ ଏବେ ବନାବନି ଚାଲିଛେ, ଖରାପ ଅଛେ, ଚଲବା ଠିକ୍ ଅଛେ। ବାଇକ୍ ଫାଇକ୍ ସବୁ ଆସୁଛେ, କାର୍ ବି ଆସୁଛେ। ତ ଏନେ ତ ଜୁନାଗଡ଼ ପତେ ଲାଇନ୍ ବଢ଼ିଆ ଅଛେ। ତ ଇଆଡ଼ୁ ଆସବେ, ଦେଖନ୍, ବୋଟିଂ ଇଟା ଚାଲିଛେ, 100 ଟଙ୍କା ଲେଖା ଟିକଟ୍ ଅଛେ। ଆହୁରି ଆମେ ଆସ୍ଲୁ, ଆଉ 100 ଟଙ୍କା ଟିକଟ୍ କାଟିକରି ଟୋକନ୍ ଗୋଟେ ଦଉଛେ ସେନେ। ତାପରେ ବସିଛୁଁ, ଆଉ ଲୋକମାନେ ନାଇଁ ଆସିଥିତେ, ଏବେ ଲୋକମାନେ ଆସ୍ଲେ। ଆହୁରି ଆମେ କାଣା କରୁଛୁଁ କି ଜଗିଛୁଁ। ତ ଟିକେ ଛାଡ଼ିକିନା 15-20 ମିନିଟ୍ ଜଗଲାକେ ବୋଟ୍ଟା ଚାଲ୍ଲା, ବୋଟ୍ଟା ଷ୍ଟାର୍ଟ ହେଲା ଦେଖୁନ୍। ଆହୁରି ଆମର ଡ୍ରାଇଭର ଭାଇ ଯେନ୍ଟା ଅଛନ୍ ଚଲାଲେ, ତ ବହୁତ ବଢ଼ିଆ ଲାଗୁଛେ ଜାଗା। ଭିଉ ତ ଆପଣମାନେ ଦେଖିକରି ପୁରା ଆଶ୍ଚର୍ଯ୍ୟ ହେଇଯିବେ, ଏତେ ବଢ଼ିଆ ଲାଗୁଛେ। ଆପଣମାନେ ବଢ଼ିଆ ବଢ଼ିଆ ଜାଗା ବି ଯାଇଥିବେ ଆର୍ କେନ୍ନେକେ ଏଟା ପାସରି ଯିବେ। ଏଇନା ପାଖରଟା, ଭବାନୀପାଟଣା ପାଖରଟା, ପାଖରଟାକେ କାଁ ଯେ ନେଇ ଯିବେ, ଦୂରଟାକେ କାଁ ଯେ ଯିବେ। ଏଟା ଆମର ଉଦିତ ଭାଇ। ଆହୁରି ପାଖରଟାକେ ଆପଣମାନେ ଆସିକରି ଆରାମସେ ଏନ୍ଜୟ କରିପାରବେ। 30 କିଲୋମିଟର ମାତ୍ର, 30 ବି ନାଇଁ ହେବାର୍, 27 କିଲୋମିଟର ଖଣ୍ଡେ ହଉଛେ। ତ ଏଇଟା ଦେଖନ୍, ବସିଛେଁ ମୁଇଁ, ଆହୁରି ସାମନାରେ ଟିକେ ବସିଛେଁ, ଭଲ୍ ଲାଗ୍ବା ବୋଲିକିନା, ପୁରା ଭିଉ ଦେଖିପାରବି ବୋଲିକିନା। ମାତ୍ର ଟିକେ ବେଲ୍ ଗଲାକେ କାଣା ହେଲା କି ଇନେ ଭଲ୍ ନାଇଁ ଲାଗ୍ଲା ନା, ସେ ସାଇଡ଼୍ରୁ ଭିଉ ନେଲି, ସାମନାନେ କିଛି ଟିକେ ଜଣା ନାଇଁ ପଡ଼ବାର୍, ସାଇଡ଼୍ନେ ଟିକେ ବସଲେ ଆପଣ ବି ଭଲ୍ ଲାଗ୍ବା। ତ ବୋଟ୍ଟା ଷ୍ଟାର୍ଟ ହେଲା। ବୋଟ୍ଟା ତିନ୍ ଚାର୍ ରାଉଣ୍ଡ ଖଣ୍ଡେ କିନରେ ଦଉଛନ୍। ଚାର୍ ରାଉଣ୍ଡ ଖଣ୍ଡେ ମାରଲା ପରେ ଆପଣଙ୍କ ପାଖାପାଖି ଗୋଟେ 20 ମିନିଟ୍ ଆପଣକେ ପୁରା ଭିତରେ କିନରେ ଦିଆଯିବା। ବହୁତ ବଢ଼ିଆ ଲାଗୁଛେ। ତ ଦେଖବେ ଆପଣମାନେ, ଭ୍ୟୁଜ୍ ଦେଖନ୍, କାଣା ଭ୍ୟୁଜ୍ ପୁରା ବୋଇଲେ ବହୁତ ମସ୍ତ ଲାଗୁଛେ। ଏତେ ସୁନ୍ଦର ନଜାରା, ଏତେ ବେଷ୍ଟ ପୁରା ଲାଗୁଛେ ପୁରା। ଏଇଟା 15-20 ମିନିଟ୍ ଆପଣଙ୍କର ବୋଇଲେ ଫୁଲ୍ ଟାଇମ୍ ପାସ୍ ହେଇଯିବା, ବୋଇଲେ ଜାନି ବି ନାଇଁ ପାରନ୍ କେତେ ଜଲ୍ଦି ସରିଗଲା ଏଇ ବୋଟିଂଟା ବୋଲିକରି ଭାବବେ। ଆପଣମାନକେ ବୋଇଲେ 100 ଟଙ୍କା ଗୋଟେ କିଛି ବି ନାଇଁ, ସେ କିଛି ବାଧେ ନାଇଁ ଟିକେ ବି। 5 ମିନିଟ୍ କାଜେ ବି ବୋଇଲେ ଖରାପ ନାଇଁ ଲାଗେ ଭାବଲେ ବି, ବୋଇଲେ ଏତେ ବଢ଼ିଆ ଲାଗୁଛେ ଯେ ପୁରା ତିନ୍ ଚାର୍ ରାଉଣ୍ଡ ଖଣ୍ଡେ ମରେଇ ଦଉଛନ୍। ଚାର୍ ରାଉଣ୍ଡ ଖଣ୍ଡେ ଯେତେବେଲେ ଆସୁଛେ ନି ଆର୍ ପୁରା ବଢ଼ିଆ ସ୍ପିଡ୍ ଚାଲୁଛେ, ମସ୍ତ ଲାଗୁଛେ ପୁରା। ଏତେ ବେଷ୍ଟ ଲାଗୁଛେ ଯେ ନାଇଁ କହନ୍ ନା। ଆପଣମାନେ ଗଲେ ଏକା ଜାନିପାରବେ। ଆର୍ ହେନ୍ତା କହେଲେ, ଭିଡ଼ିଓ ଦେଖଲେ ବି ହେତ୍କି ମଜା ନାଇଁ। ଆପଣମାନେ ଯାଅନ୍, ସଣ୍ଡେ ଦିନ ଟିକେ ଭିଡ଼ ହଉଛେ। ଆମେ ଯାଇଥିଲୁ ଯେ ଆମେ 12:30 ନେ ଗଲୁ, 1 ବଜେ ପୁରା ଖତମ୍। 1 ବଜେ ପୁରା ଟୋଟାଲ୍ ପୁରା ଷ୍ଟପ୍ ହେଇଯାଉଛେ, ପୁରା ବନ୍ଦ। 1 ବାଜି କରି 00 ହେଲା ବେଲେ ପୁରା ବନ୍ଦ ହେଇଯାଉଛେ, ଷ୍ଟପ୍। ତାର୍ ଆଗରୁ ଏକା ବୋଟିଂ ହଉଛେ। ତାର୍ ଆଗରୁ ଯେନ୍ଟା, ଆପଣ ଶୀତ୍ ଦିନ ଟିକେ ଜଲ୍ଦି ଗଲେ ବି ନାଇଁ ହୁଏ, 9, 9:30 ଭିତରେ ପହଞ୍ଚିବେ ସେନକେ, 10 ବଜେ ଭିତରେ ପହଞ୍ଚିବେ ବୋଲେ ଠିକ୍ ନା। 11 ବଜେ, 10:30, 11 ବଜେ ଷ୍ଟାର୍ଟ ହେଇଯାଉଛେ ଫାର୍ଷ୍ଟ ଟ୍ରିପ୍ଟା। ତ ଦୁଇଟା ବୋଟ୍ ଅଛେ ଏଇନା, ଦୁଇଟା ବୋଟ୍ ଭିତରେ ଗୋଟେ ଛୋଟ୍ ବୋଟ୍ ଅଛେ, ଗୋଟେ ବଡ଼୍ ବୋଟ୍ ଅଛେ। ଉଦିତ ଭାଇ, କେନ୍ତା, ଭଲ୍ କେଁ? ଆରୁ କାଣା କରୁଛ ଏଇନେ? ହଁ। ତ ଛୋଟ୍ ବୋଟ୍ ଯେନ୍ଟା 8 କି 10 ଲୋକ୍ ବସୁଛନ୍, ଆଉ ବଡ଼୍ ବୋଟ୍ ଯେନ୍ଟା 20 ଲୋକ୍ ଖଣ୍ଡେ ହେଲେ ଯାଇକିନା ସେଟା ଚାଲୁଛେ। ତ 20-22 ଲୋକ୍ ହେଲେ ସେଟା ବସଉଛନ୍, ଆଉ ନାହେଲେ ଯଦି କମ୍ ଲୋକ୍ ଯଦି ଆପଣ ଯାଉଛନ୍, ଛଅ ଲୋକ୍ ମିନିମମ୍ ଯଦି ହେଇଗଲେ ବି ବୋଟ୍ ଚାଲବା ନା। ଛଅ ଲୋକ୍ ହେଲେ ବି ଆରୁ ନାଇଁ ଜଗନ୍ ନା, ସେଟା ଆପଣ ଛୋଟ୍ ବୋଟ୍ରେ ଚଲେଇ ପାରବେ। ଛୋଟ୍ ବୋଟ୍ରେ ବସିକରି ଯାଇପାରବେ। ଆରୁ ବଡ଼୍ ବୋଟ୍ ଯଦି ଜଗବେ ବୋଲେ ସେଟା ଟିକେ ଅଧିକା ଲୋକ୍ ଦରକାର। ଯଦି ଭିଡ଼ ହେଲା ବୋଲେ ବଡ଼୍ ବୋଟ୍ ଚଲାସନ୍। ଆର୍ ଗୋଟେ ରେସ୍କ୍ୟୁ କାଜେ ବି ଗୋଟେ ସବୁବେଲେ ଅଛେ, ଲାଇଫ୍ ଜ୍ୟାକେଟ୍ ଦିଆ ହଉଛେ। ତ ଲାଇଫ୍ ଜ୍ୟାକେଟ୍ରେ କିଛି ଡର୍ ନାଇଁ, ଏଟା ପିନ୍ଧବା କଥା ନିହାତି। ବହୁତ ବଢ଼ିଆ ଜିନିଷ୍। ଆମର ସରିଗଲା ଟ୍ରିପ୍ଟା, ତ ବହୁତ ବଢ଼ିଆ ଲାଗଲା। ଆରୁ ଚାଲନ୍, ଭାଇକେ ଟିକେ ପଚରାମା କାଣା ବୋଲୁଛନ୍ ଯେ। ଭଲ୍ ଲାଗଲା, ବହୁତ ବଢ଼ିଆ। ତମେ କେନ୍ତା ଲାଗଲା? ମତେ ତ ବଢ଼ିଆ ଲାଗଲା ରେ, 100 ଟଙ୍କା ଟିକଟ୍ ହେଲା ନା? ପାଞ୍ଚ ରାଉଣ୍ଡ ବୁଲେଇ ଦଉଛନ୍ ଆଉ। ହଏ, ପାଞ୍ଚ ରାଉଣ୍ଡ ବୁଲଉଛନ୍, 100 ଟଙ୍କା ଟିକଟ୍ ଇନେ ଯାହେଲେ ବି ଟିକେ ଭଲ୍ ଲାଗୁଛି। ନାଇଁ ସେ? ହଁ, ବହୁତ ବଢ଼ିଆ। ହଁ, ଲୋକମାନେ ଯାଉଥାନ୍। ଏ ବବୁଲ ଭଞ୍ଜା, ଭିଡିଓ ଅପଲୋଡ କର ନା, ୟୁଟ୍ୟୁବରେ କର। ହେଁ? କେନ୍ତା ନା, ୟୁଟ୍ୟୁବ? ଦିଗା ଭାଇ। ଦିଗା ଭାଇ। ଦିଗା ଭାଇ ଭ୍ଲଗ୍ସ। ଦିଗା ଭାଇ ଭ୍ଲଗ୍ସ ନା? କହେମୁ କି ଆର୍ କେନ୍ତା ଦିଗ? ଆସ। ଆସ। ଏଟା ଟିକେ ପରା ଗଲି ଆର୍ ଏନା ସେ ପାଙ୍ଗୁଆ ଯେନ୍ ସୁଟିଂ କରିଥିଲି, ସେଟା ଟିକେ ଟିକେ ଏନା କରିଦେଇଥିଲି କ୍ଲିପ୍ ଗୁଟେ ପାଙ୍ଗୁଆର ସୁଟିଂ। ଏଟା।